ଗୁଡ୍ ଇଭିନିଂ ସମସ୍ତଙ୍କେ, ଜୁହାର, ଜୟ ମା ସମଲେଇ। ସମସ୍ତେ ଭଲ୍ ଥିବେ ଭଗବାନ ଦୟାରୁ, ଆରୁ ଆମେ ବି ଭଲ୍ ଅଛୁ। ମୁଇଁ ମିତା, ଆମର ଚ୍ୟାନେଲ୍ ମିତା ସମ୍ବଲପୁରୀ ଭ୍ଲଗ୍‌କେ ଆପଣମାନକେ ବହୁତ ସାରା ସ୍ୱାଗତ କରୁଛେଁ। ତ ଗଲା ଭିଡ଼ିଓରେ ଦେଖିଥିବେ, ଛୁଆମାନକେ ପଠେଇ ସାରିଲା ପରେ ନିକେ ଆମେ ଦୁଇ ମା ଝି ହେଇଗଲୁନ ରେଡ଼ି, ଆରୁ ଯିମୁ ଏବେକା ଆମେ ସ୍କୁଲକେ। ସେନେ ଟିକେ ବୁଲାବୁଲି କରମୁ ବୋଲେ ଛୁଆମାନଙ୍କର ଫଙ୍କସନ୍ ସରବାର୍ ତକ୍ ଟିକେ ଟାକମୁ ଆର୍ ସେନୁ ଆସମୁ ବୋଲନୁ। ଆଉ ଜଣେ କହୁଥିଲେ କି ଆମର୍ ଆଡ଼େ ସରିଗଲାନ, ଆମର୍ ଦି ବୋଲୁଥିଲେ ବୋଲନୁ, ଫଙ୍କସନ୍‌ଟା ବୋଲେ ଇ ବାର୍ଷିକ ଉତ୍ସବଟା ଆମର୍‌ଟା କେଭୁନୁ ସରଲାନ, ଡିସେମ୍ବର ମାସ ସରଲାନ ବୋଲିକିନା କହୁଥିଲେ। ତ ଯାର୍ ଆଡ଼େ ଯେନ୍ତା, ଆମର୍ ଆଡ଼େ ତ ଥିଲା ତାଲି କହନ, ଆରୁ ଏମ୍ଇ ସ୍କୁଲର୍‌ଟା ବି ଅଛେ ତାଲି, ଆରୁ ଶିଶୁ ମନ୍ଦିରଟା ବି ଥିଲା ତାଲି। ତ ଏଇଟା ଆଜିକା ହଉଛେ, ଆଜି ହେଲା କେତେ, 17 ତାରିଖ, 17 ତାରିଖର ଭିଡ଼ିଓ ଏଇଟା। ଆରୁ ମୋର୍ ପାଖେ ଭିଡ଼ିଓ ମାନେ ରହିଯାଇଛେ, ମୁଇଁ କାଁ କରମି, ଏଡ଼ିଟ୍ କରି ନାଇଁ ପାରାର୍। ମୋର୍ ପାଖେ ବହୁତଟେ ସିଲାବାର୍ କାମ୍ ଅଛେ। ଆରୁ ଜାନିଛନ୍ କା, ମୁଇଁ ଭିଡ଼ିଓ ବନାବାର୍ ଲାଗି ନାଇଁ ବନବାର୍ ଲେଖେ ଲାଗୁଛେ, ଖାଲି ସିଲାବାର୍ ଲାଗି ବନିଛେନ, ଯେନ୍ତା କି ଟେଲର୍ ମତେ ଧରିଛେନ 24 ଘଣ୍ଟା। ତ ଟେଲର୍ ଠାନେ ମୁଇଁ ଆର୍ ମୋର୍ ଠାନେ ଟେଲର୍। ଆଉ ଏଇଟା ଦେଖୁନ୍, ବହୁତଟେ ଭିଡ଼ ଅଛେ, ଦେଖମୁ ବୋଲି ଆଶ କରି କରି ଆଇନୁ, ହେଲେ କାଁ ଲାଭଟା ଦେଲା ଏଇଟା? ଏତେ ଦୁରିଆରେ ବସିଛୁଁ ଯେ ନାଇଁ କହନ, ଯେନ୍ତା କି ଟିକେ ଟିକେ ବି ଦିଶବାର୍ ନାଇଁ ନା ସେଟା ମାନେ। ଇଆଡ଼େ ବି ଏତେ ଭିଡ଼ ଦେଖ, ପଛଆଡ଼େ ବି ଅଛନ୍ ତାଲି ଏଇଟା, ଆର୍ ଅଧା ତ ଠିଆ ହେଇକିନା ବି ଦେଖୁଥିଲେ। ଆର୍ କାଣା କହୁଥିଲି କି, ହଁ, ମୁଇଁ ଯେତେ ଦୁରିଆରେ ବସିଥିନି ନିକେ, ସେତେ ଦୁରିଆ ଠାନୁ ମୁଇଁ ସାଧା ଆଖିରେ ଯଦି ବି ଦେଖଲି କିନି ବୋଲେ ସେମାନକେ ମୁଇଁ ଚିହ୍ନି ବି ନାଇଁ ପାରେନ, କେନ୍ ଠାନେ କିଏ ଅଛେ ଆର୍ କେନ୍ ଠାନେ ଛୁଆମାନେ ଅଛନ୍ ଆର୍ କେନ୍ ଠାନେ ବଡ଼ମାନେ ଅଛନ୍ ଯେ ବି ଜାନି ନାଇଁ ପାରେ। ହେନ୍ତା ପୁରା ତାର୍ ମାନେ ଚଷମା ଲଗେଇଥିନି ବୋଲି ଟିକେ ଟିକେ ଜନା ପଡୁଥିଲା, ନାଇଁ ହେଲେ ମୋଟା ମୋଟ ଦେଖି ନାଇଁ ପାରଥିତି ମୁଇଁ। ଦୁରିଆର ଜିନିଷ୍ ମତେ ନାଇଁ ଦିଶେ, ଝାପ୍ସା ଝାପ୍ସା ଦିଶସି ବୋଲନୁ। ଆର୍ ଦେଖୁଛନ୍, ମୋବାଇଲ୍ ବି ଫୋକସ୍ କରି ନାଇଁ ପାରବାର୍। ଛୋଟ୍ ଛୁଆ ଗୁଟେ ଗୀତ୍ ଗାଉଥିଲେ ଏଇଠାନେ, ଆର୍ ବହୁତଟେ ସାଉଣ୍ଡ ହଉଥିଲା, ଯେନ୍ଥିର୍ ଲାଗି କି କପିରାଇଟ୍ ଆସ୍ବା। ତ ମୁଇଁ ସେଥିର୍ଲାଗି ସାଉଣ୍ଡ ମାନକେ ପୁରା ମ୍ୟୁଟ୍ କରିଦେଇଛେଁ। ଆରୁ ମୁଇଁ ଗୁଟେ ଭିଡ଼ିଓ ସେୟାର କରିଥିନି ଆମର୍ ପରୀମାନଙ୍କର୍ ଯେନ୍ ଡାନ୍ସ ଭିଡ଼ିଓ, ତ ସେଟା କିନି ମୁଇଁ ବିନା ଏଡ଼ିଟ୍ କରିକିନା ଏଖା ଦେଇଛେଁ, ବେଲେ କପିରାଇଟ୍ ପଡ଼ିଛେ ସେଥି। ତ କପିରାଇଟ୍ ପଡ଼ିଛେ, ପଡ଼ିଥାଉ। ଏଇଟା ମୁଇଁ ବାବୁକେ ନୁରୁଥିଲି ଇଆଡ଼େ ସିଆଡ଼େ ବୋଲନୁ, କେନ୍ ଆଡ଼େ ଗଲା, କେନ୍ ଆଡ଼େ ଗଲା ବୋଲି। ତ ବାବୁ ବି ଭାଗ୍ ନେଇଛେ କିନି, ବେଲେ ତାକର୍ ଗୁରୁମା ମାନଙ୍କର୍ ଠାନେ ସେ ଥିଲା, ବେଲେ ସେ 3 ବଜେନୁ ସେଟା ମାନେ ଯାଇଥିଲେ ନ, ତ ସେମାନେ ଭୁକେ ହେଇଥିବେ ନ ବୋଲି ମୁଇଁ ସେମାନକେ ନୁରୁଥିଲି। ହେଲେ ନିକେ ଫଙ୍କସନ୍ ସରଲା ପରେ ଯାଇକିରି ମୁଇଁ ବାବୁକେ ପାଇଛେଁ, ନନୀକେ ପାଇଛେଁ, ସେ କୁଟୁକେ ପରୀକେ ପାଇଛେଁ ବୋଲନୁ। ତ ଏନ୍ତା ଏନ୍ତା କରି ଥିଲା। ତ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ, ଭଲ୍ ଲାଗଲେ କିନି ଲାଇକ୍ କରବାର୍ ଲାଗି ନାଇଁ ଭୁଲବେ, ଚ୍ୟାନେଲ୍‌ରେ ଯିଏ ବି ନୂଆ ଥିବେ ତ ସବସ୍କ୍ରାଇବ୍ କରିଦେବେ। ଇଏ ତ ମୋର୍ ମନ୍ ଇଚ୍ଛା। ଆର୍ ଗୁଟେ କଥା କହେମି ବୋଲଛେଁ, 2000 ଲୋକ୍ ଅଛନ୍ ମୋର୍ ସାଙ୍ଗେ ଯୁଡ଼ିଛନ୍ 2000 ଲୋକ୍, ଫେର୍ ବି ସେଥିର୍ ଭିତରୁ ନିଏ 500ଟା ହେଲେ ବି ତ ଦେଖତେ, କାଁ ହେଲା ଯେ ନାଇଁ ଦେଖବାର୍ କହ? ମୁଇଁ ଏନ୍ତା ହି ଖରାପ୍ ଭିଡ଼ିଓ ବନାସି କି? ତ କିନି ଇଟା ଫଙ୍କସନ୍ ଆରମ୍ଭ ହେଇଯାଇଥିଲା ନ। ପହେଲା ତ ଥିଲା ଓଡ଼ିଶୀ ନୃତ୍ୟ, ଆରୁ ବହୁତ କିଛି ଅଛେ ବୋଲନୁ, ଯେନ୍ଟା କି ମୁଇଁ ଇନେ ସେନେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆରୁ କାଣା କହୁଥିଲି, ମୋ ନାନୀ ବି ଆସ୍ବା, ଗୁଟେ ଘରକେ ଯାଇଛେ ବୋଲେ ମୋ ନାନୀ ନିକେ ରିଙ୍ଗ ସେରେମନି ଘର୍ ଗୁଟେ ଯାଇଥିଲା, ଯେନ୍ଟା କି ଆମର୍ ଜାତି ଘରର୍ ତାକର୍ ନନୀ ରିଙ୍ଗ ସେରେମନି ଥିଲା, ତ ସେ ସେନିକେ ଯାଇଥିଲା। ସେନୁ ହେଇକିନା ମୋ ନାନୀ ଫେର୍ ଆଏବା ଇନିକେ। ତ ଦେଖବାର୍ କାଜେ ବୋଲନୁ ପରୀମାନଙ୍କର୍ ଡାନ୍ସ ଦେଖବା ସେମାନେ, ପରୀମାନେ ସମ୍ବଲପୁରୀ ଥି ନାଚ୍ବେ ଆର୍ ଆମର୍ କୁଟୁ ନିଏ ସେ ନାଚ୍ବା କାହ୍ନା ରେ କାହ୍ନା ଲଗାନା ତୋ ରଙ୍ଗ ଲଗାନା। ଦେଖ, ମୋ ନାନୀ ପଲେଇ ଆସ୍ଲାନ ଏବେକା। ଆରୁ ଦି ବହନୀର୍ କଥା ତ ଆମର୍ ଇଠାନେ ବି ନାଇଁ ସରେ, ପୁରା କେତେ ଦିନୁ ଭେଟ୍ ପଡ଼ଲା ଲେଖେ। ଆର୍ ଇଟା ନିଏ ସାଇଡ଼୍‌ରେ ନିଏ, ମାନେ ଆମର୍ ପାଖର୍ ନ ଜଣେ ରହେସନ୍, ତ ମତେ ବି ଭିଡ଼ିଓ ବନଉଛ କେଁ, ବନା ହୋ, ବନା ହୋ ବୋଲୁଥିଲେ ସେମାନେ। ତାକର୍ ଗାଁ ନ ଇଟା କହନୁ, ସେମାନେ ସେ ଇଆଡ଼େ ଟିକେ ରହେସନ୍, ଆମେ ଇଠାନେ ଭଡ଼ାରେ ରହେସୁଁ। ଆଉ ଇଟା ନିକେ ବୋଧ କ୍ଲାସ୍‌ର ଛୁଆମାନେ ଲେଖେ ଲାଗୁଛେ। ଇଟା କାଁ ଗୀତ୍‌ରେ ନାଚୁଥିଲେ କି, ଟିକି ଟିକି ଫୁଲ ଆମେ ବଗିଚାରେ ଫୁଟିବା। ମୁଇଁ ଲାଗୁଛେ ସବୁ ଗୀତ୍ ଗେଇଦେମି ନା ଆଜି ଲେଖେ ଲାଗୁଛେ। ସବୁଥିଟା ମ୍ୟୁଜିକ୍ ଦେଲେ ତ କପିରାଇଟ୍ ପଡୁଛେ, ମୁଇଁ ନିଜେ ହେଲେ ଗାଇକରି ଶୁନେଇ ପକାସି ଆପଣମାନକେ, ନାଇଁ କେଁ? ତ ଇଟା ନିକେ ଛୋଟ୍ ଛୋଟ୍ ଛୁଆମାନେ ସୁନ୍ଦର୍ ସୁନ୍ଦର୍, ଆର୍ ଇଥି ନିକେ ସବୁ ସମାନ ଦିଶୁଥିଲେ ନ, କେନ୍ଟା କିଏ ବି ଜାନି ବି ନାଇଁ ହଉଥିଲା, ଜାନିଛ? ଆର୍ ଯେତେ ଦୁରିଆ ଥି ବସିଥିନୁ ଯେ ତ ଚିହ୍ନି ପାରୁଥିନୁ ଯେ ବଡ଼୍ କଥା, ତାର୍ ମାନେ ଛୁଆମାନେ ନାଚୁଛନ୍ ବୋଲି ଜାନି ହଉଥିଲା, ହେଲେ ମୋ ଫେସ୍‌ଟା ନି ଚିହ୍ନି ହଉଥିଲା। ଆର୍ ଇଟା ପଲେଇ ଆସ୍ଲେ ସମ୍ବଲପୁରୀ ଡାନ୍ସ ପାର୍ଟି, ଆର୍ ଇଟା ନାଇଁ କହନ, ଯେନ୍ ହିସାବେ ନାଚୁଛନ୍ ଯେ ମନ୍ କା ମନ୍ ପୁରା ନାଚି ପକଉଛନ୍। ସେମାନକେ ଦେଖିକରି ମୋର୍ ଗୋଡ଼୍ ହାତ୍ ପୁରା ହଲି ଯାଉଥିଲା ବୋଲନୁ ନା, ମତେ ପୁରା ଛାଡ଼ିଦେଲେ ମୁଇଁ ସେଟା ନାଚି ନୁଚା ପକାଥିତି ବୋଲେ ଲାଗୁଛେ। ଇଟା କାଣା ହେଲା ବୋ ପିଲେ? ଦେଖ, ବସିଛୁଁ ତ ଲାଷ୍ଟକେ, ସେଥି ଫେର୍ ନିକେ ଆଗର୍ ଗୁଟାଚାରେ ଉଠି ଉଠି କରି ଯାତ୍ରା କରୁଥିଲେ, ଯେନ୍ତା କି ଠିକ୍ ନାଚା ଡେଗା କରୁଥିବେ, ଠିକ୍ ଦେଖମୁ ଗା ବୋଲି ଭାବୁଥିବ ବୋଲେ କିନି ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ଆନା ଜାନା ତାକର୍ ଥିଲା ନା, ଆର୍ ସେମାନେ ଠିଆଡ଼୍ ଉଠି ଉଠି ନିକେ ପୁରା ଆଡ଼ି ଦଉଥିଲେ। ଆର୍ ମତେ ତ ନି କହନ, ଠିଆଡ଼ି କରି ଦେଖବାର୍ ବି ନି, ବସିକି ଦେଖୁଥିଲି, ପୁରା ସବୁ ଆଡ଼ି ହେଇଯାଉଥିଲା। ଇଟା ଦେଖ, ଆମର୍ ପରୀ ମାନଙ୍କର୍ ଗ୍ରୁପ୍, ଏମାନେ ବାହାରି ଆସିଲେ, ଦେଖ, ପରୀକେ ଆମର ଚିହ୍ନି ପାରବା, ସବୁ ସମାନ ଦିଶୁଛନ୍। ଏମାନକେ ମୁଇଁ ଇଟା ଏକ୍ଚୁଆଲି ମୁଇଁ ସେନେ ରହିକରି ଭିଡ଼ିଓ ବନଉଥିନି, ନାଇଁ ଦିଶୁଥିଲା। ତ ଥେଇ ଦେବେନି ମନାନି ଆଏଲା କେ ସେନେ ମନାନି ଠାନେ ରହେନି, ଏନ୍ତା ମନାନିକେ ବାବୁ ଠାନେ ଛାଡ଼ିଦେଲି ଆର୍ ମୁଇଁ ଇଆଡ଼କେ ପଲେଇ ଆସିନି। ଆର୍ ବାବୁ ମାନକର୍ ନାଚ୍ଲାଟା ମୁଇଁ କିଛି ଭିଡ଼ିଓ ନାଇଁ କନି, କାଏଁଥିର୍ ଲାଗି ନିକେ ବାବୁକେ ପୁରା ଲାଷ୍ଟକେ ଦେଇ ଦେଇଥିଲେ, ଆରୁ ସେ ତାର୍ କିଛି ବି ନାଇଁ ଦିଶୁଥିଲା, ତାର୍ ସର୍ ପ୍ୟାର୍ କିଛି ନି ଦିଶୁଥାଇ, ତ ମୁଇଁ ଭିଡ଼ିଓ ବି ନାଇଁ ବନାଲି। ଆର୍ ଇଟା ନିକେ ଇଆଡ଼କେ ମୁଇଁ ଆସିଛେଁ, କାରଣ କିନି ପରୀମାନେ ନାଚ୍ଲେ ନିକେ ମୁଇଁ ଭିଡ଼ିଓ ବନାମି ବୋଲିକିରି। ଆର୍ ଇଟା ମାନେ ନାଚୁଛନ୍, ଇଟା ମାନେ ନାଚି ସାରିଲା ପରେ ଆମର୍ କୁଟୁମାନେ ନାଚ୍ବେ, କୁଟୁମାନେ ନାଚି ସାରିଲା ପରେ ପରୀମାନେ ନାଚ୍ବେ। ତାର୍ପରେ ସରଲା, ଆରୁ ଯାର୍ ଯାର୍ଟା ସରଲା ସେ ସେ ଧରି ଧରି ସେମାନକେ ପଲଉଛନ୍। ଆମର୍ ଛୁଆମାନଙ୍କରଟା ଜଲ୍ଦି ଜଲ୍ଦି ସରବା ତ ଜଲ୍ଦି ଯିମୁ ବୋଲନୁ। Let's dance, baby. ଆମେ କେତେ ଖୁସି ନାଚ ଗୀତ କରୁଥିଲେ। ସେ ପୁରୁଣା ଦିନ ମନ ପଡୁଛି। ଇ କୃଷ୍ଣ ରଙ୍ଗ ଗାଁ ଆମର ଛୋଟ ଛୋଟ ଭାଇ ଭଉଣୀ ମାନଙ୍କର। ତ ପଲେଇ ଆସିଲେ ଆମର୍ କୁଟୁମାନେ ଷ୍ଟେଜ୍ ଉପରକେ, ଆରୁ ଆମର୍ କୁଟୁକେ ମୁଇଁ ନୁରୁଥିଲି କିନି ଇଠାନେ କାହିଁ ଗଲା, କାହିଁ ଗଲା ବୋଲିକରି। ସେ କିନି ଇଆଡ଼େ ଥିଲା ବେଲେ ଯେନ୍ତା ମ୍ୟୁଜିକ୍ ବାଜବା ନିକେ ସେମାନେ ନାଚି ନାଚି ପରେ ସିଆଡ଼କେ ଯିବେ। ତ ମୁଇଁ ବୋଲଛେଁ, ଏଇଟା କୁଟୁମାନଙ୍କର ଗ୍ରୁପ୍ ଆଏ କି ନାଇଁ ସିରି, ଆମର୍ କୁଟୁ କାହିଁ ଗଲା ବୋଲିକରି ଭାବୁଥିଲି ନା। ତ ଦେଖଲା ବେଲକେ ବାହାରିଲା ଏବେକା। ତ ଇଟା ଯେନ୍ ନେଇକେଁ ରାଇଟ୍ ସାଇଡ଼୍ରେ ଯେନ୍ ବ୍ଲୁ କଲର୍ର ଘାଗରାଟା, ସେଟା ହେଲା ଆମର କୁଟୁ। ତ ସେ ନାଚୁଛେ, ଆପଣମାନେ ଦେଖୁନ୍ ଆର୍ କେନ୍ତା ନାଚୁଛେ ଯେ କମେଣ୍ଟ କରବେ ବୋଲୁନ୍। ମାନେ ଖାର ଖାର ୟମୁନା ଜିର ପାଣି ଲାଗେ, ମାନେ ଖାର ଖାର ୟମୁନା ଜିର ପାଣି ଲାଗେ। मीठी रस से भरियो रे राधा रानी लागे, महारानी लागे, मने खारो खारो यमुना जीरो पानी लागे, मने खारो खारो यमुना जीरो पानी लागे। कान्हा नित मुरली मेटे रे सुमरे बारंबार। कान्हा नित मुरली मेटे रे सुमरे बारंबार। कोटिन रूप धरे मन मोहन तौ न पावे पार। रूप रंग की छबीली पट रानी लागे, पट रानी लागे, मने खारो खारो यमुना जीरो पानी लागे, मने खारो खारो यमुना जीरो पानी लागे। मीठी रस से भरियो रे राधा रानी लागे, महारानी लागे, मने खारो खारो यमुना जीरो पानी लागे, मने खारो खारो यमुना जीरो पानी लागे। ना भावे मन माखन मिश्री अब ना कोई मिठाई। ना भावे मन माखन मिश्री अब ना कोई मिठाई, मारी जीभ। ତ ହେଲେ ଏବେ ଆମର୍ ପରୀମାନେ, ଆରୁ ଇଟା ବି ନିକେ ଯେନ୍ ଫାଷ୍ଟ ଅଛେ, ଇ ଯେନ୍ ନି ବଜଉଛନ୍, ଢୋଲ୍ ଯେନ୍ ବଜଉଛନ୍ ଯେ, ଆର୍ ଯେନ୍ ଫାଷ୍ଟ ନି ଅଛେ, ସେଟା ହେଲା ଆମର୍ ପରୀ। ତ ଦେଖନ୍ ଆପଣମାନେ।